ଇଟା ଆମେ ଆସି ଦହି କେତେ? ଦହି ଖାଇବୁ? एक 10 रुपया तारा पैसा से ले ले, एक 10 रुपया हमारा पैसा से ले ले। 10, 5, 15। ଧର ନା। ଇଧର। भाई, 40 रुपये। 10 रुपया वाला। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେ, ଆଶା କରୁଛେଁ ସମସ୍ତେ ଭଲ୍ ହିଁ ଥିବେ। ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ଏ। ତ ଆମେ ଇଟା ବୁଲି ଆସିଛୁଁ ସମ୍ବଲପୁରର ଗୋଲ ବଜାର ଛକ୍କେ। ତ ପହେଲା ଆମକୁ ବହୁତ ଭୋକ୍ ଲାଗଲା, ତ ଆମେ ଇଟା ଚାଟ୍ ଖାଉଛୁଁ। ପାଖେ ଥିଲା ଗୁଟେ ଚାଟ୍ ଦୁକାନ, ବହୁତ ବଢ଼ିଆ ଲାଗ୍ସି ସେ ଚାଟ୍ଟା, ତ ସେନ ଆମେ ଇଟା ଖାଉଛୁଁ। ଇନର୍ ଚାଟ୍ଟା ନା ବହୁତ ବଢ଼ିଆ ଲାଗୁଥିଲା। ଦେଖ, ଏଟା ମୋର୍ ଭଞ୍ଜା ମାନେ ଖାଉଛନ୍, ଏଟା ମୋର୍ ସ୍ୱାମୀ ଖାଉଛନ୍। ତୁଇ ବି ଖା, ଏଇଟା କହୁଥିଲେ ମତେ। ତାପରେ ଏଇଟା ଆମେ ଆସିଗଲୁ ଗୁଟେ କାଞ୍ଚି ନେବାର୍ ଲାଗି, ଦିଆଲି କାଞ୍ଚି ନେବାର୍ ଲାଗି। ତ ଏଇଟା କେତେ ଘିନଲୁ ଯେ ହେଟା ମୁଇଁ ନି ଜାନିନୁ, ମୁଇଁ ଏଇଟା ସୁଟିଂ କରୁଥିଲି। ତ ଏଇଟା ନାନୀ ଘରେ ଘିନୁଛନ୍ କାଞ୍ଚି। 17ଟା ନେମା। ହଁ, ରହିଯିବା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍ଟେ କରବେ, ଆଉ ଯେନ୍ ମାନେ ମୋର୍ ଭିଡ଼ିଓକେ ନୂଆ ନୂଆ ଦେଖୁଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ବଜେଇ ଦେବେ। ତ ଇନ ବହୁତ ଗାଡ଼ି ମଟର ଆବାଜ ଦଉଥିଲା, ତ ମୁଇଁ ଆଗକେ ଇ ଭିଡ଼ିଓରେ ଗୁଟେ ମ୍ୟୁଜିକ୍ ଆଡ଼୍ କରୁଛେ, ସେ ମ୍ୟୁଜିକ୍ ସାଙ୍ଗେ ମୋର୍ ଭିଡ଼ିଓକେ ଏନ୍ଜୟ କରୁନ୍। ଏଇଟା ଭଲ୍ ଲାଗୁଛେ ଗା, ଏଇଟା। ଜହ ଜହ ଦାମ କହୁଛ ହୋ। ଇ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ବି କରିଦେବେ। ଇନ ମୁଇଁ ରହୁଛେଁ। ଟାଟା।